ସମଲେଇ। ଆଶା କରୁଛେ ମା ସମଲେଇଙ୍କ ଦୟାନୁ ବହୁତ ଭଲରେ ଥିବେ ବୋଲି। ଆମେ ବି ସମସ୍ତେ ବହୁତ ଭଲରେ ଅଛୁ। ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଭିଡ଼ିଓ ଯଦି ଭଲ ଲାଗବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ବିଲକୁଲ ନାଇଁ ଭୁଲବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ତ ଚାଲୁନ୍, ଯିମା ଏବେ। ତ ଫାଇନାଲି ମୁଇଁ ପହଞ୍ଚି ଗଲିନ ଟାଉନ୍ ହଲ୍କେ, ଆଉ ସବୁ ମମ୍ସ ମାନେ ରେଡ଼ି ହଉଛନ୍। ତ ମୁଇଁ ବି ଏବେ ଯିମି ରେଡ଼ି ହେବାର୍ ଲାଗି। ହଜବେଣ୍ଡ ବାହାରକେ ଟିକେ ଯାଇଛନ୍, ସେ ଆସଲେ। ସ୍ୱର୍ଗାଦପି ଗରୀୟସୀ। ଜନନୀ ଜନ୍ମଭୂମିଶ୍ଚ ସ୍ୱର୍ଗାଦପି ଗରୀୟସୀ। ମାନେ ଜନନୀ ହଉ, ସୁବର୍ଣ୍ଣ ହଉ କି ମାତୃଭୂମି ହଉ, ସବୁ କ୍ଷେତ୍ରରେ ଯେତେ ଆମର କ୍ଷେତ୍ରରେ ବହୁତ ଆଗେଇ ଯାଇଗଲେ। ସମାଜ ସେବା କ୍ଷେତ୍ରରେ ଚନ୍ଦ୍ର ସାର୍। ମୁଇଁ ଭିଡ଼ିଓ କରିଛି। ତ ଫାଇନାଲି ମୁଇଁ ରେଡ଼ି ହେଇଦେଲି ଜଲ୍ଦି ଜଲ୍ଦି ଫଟାଫଟ ସେ। ଆଉ ବେଶୀ ଲେଟ୍ ନା ଲାଗଲା, କାଁ କରି ବେଲେ ଘରୁ ମୁଇଁ ଅଧା ମେକଅପ୍ ହେଇକିରି ଆସିଥିଲି ନା, ତ ସେଥିର୍ ଲାଗି। ଆଉ ଇନୁ ଦେଖୁନ୍, ଅତିଥି ମାନଙ୍କୁ ଏଟା ସମ୍ମାନିତ କରୁଛନ୍। ଫାର୍ଷ୍ଟ ଅତିଥି ମାନଙ୍କୁ ସମ୍ମାନିତ କରି ସାରିଲା ପରେ ଯାକିର୍ ଆମର୍ ପ୍ରୋଗ୍ରାମଟା ଷ୍ଟାର୍ଟ ହେବା। ତ ଇନୁ ବବଲି ଦାଦା ସବୁ କିଛି ଏଟା କରୁଛନ୍। ଆଉ ବହୁତ ବଢ଼ିଆ ଚାନ୍ସଟେ ମିଲିଛେ, ଯେନ୍ଟା କି ଘରେ ରହିକରି ନା ନିଜର୍ ଟ୍ୟାଲେଣ୍ଟଟା ଦେଖେଇ ନାଇଁ ହଉଥି ମମ୍ସ ମାନଙ୍କୁ, ତ ସେ ବହୁତ ବଢ଼ିଆ ପ୍ରୋଗ୍ରାମଟେ ରଖିଛନ୍। ତ ଏଇ ବର୍ଷ ଯେନ୍ ମାନେ ବି ଆସି ନାଇଁ ପାରି, ନେକ୍ସଟ ବର୍ଷ ସିଓର ଆସବେ। ଆଉ ନିଜର୍ ଯେତ୍କି ବି ଟ୍ୟାଲେଣ୍ଟ ଅଛେ ଦେଖେଇ କରି ଯିବେ। ତ ଚାଲୁନ୍, ବହୁତ ସୁନ୍ଦର ଭଜନଟେ ଶୁନମା ଏବେ। ଫାଇନାଲି ଇଟା ମୋର୍ ସମ୍ବଲପୁରୀ ଲୁକ୍ଟା, ଆଉ ମୁଇଁ ଫଟାଫଟ ସେ ରେଡ଼ି ହେଇଦେଲି। କାଁ କରି ବେଲେ ଘରୁ ମେକଅପ୍ ହେଇକିରି ଆସିଥିଲି, ତ ଇନ ବେଶୀ କିଛି ମତେ ମେକଅପ୍ ହେବାର୍କେ ନାଇଁ ପଡ଼ଲା। ଆଉ ଧନଶ୍ରୀ ମୋର୍ ଶୁଇ ପଡ଼ିଛେ, ଆଉ ମାମା ସାଇଡ଼୍ରେ ବସିକରି ମୋବାଇଲ୍ ଦେଖୁଛେ। ତାହାକେ ଘରୁ ହିଁ ମୁଇଁ ରେଡ଼ି କରି କରି ଆନିଥିଲି। କାଁ କରି ବେଲେ ଛୁଆମାନଙ୍କର ବି ଡ୍ୟାନ୍ସ କମ୍ପିଟିସନ୍ ହେସି, ଛୁଆମାନଙ୍କରଟା ସୋ ଡ୍ୟାନ୍ସ ଏ, ତ ମାମା ବି ଡ୍ୟାନ୍ସ କରବା। ଆଉ ଇନୁ ଏଟା ବବଲି ଦାଦା କାଁ କାଣା କହୁଥିଲେ, ତ ଚାଲୁନ୍ ଦେଖମା ଫେର୍। ହ୍ୱାଇଟ୍ କଲର୍ ଫ୍ରକ୍ ପିନ୍ଧିଛନ୍ତି ଆଉ ଗ୍ରୀନ୍ କଲର୍ ସର୍ଟ। ଦୁଇଟା। ଯଜ୍ଞେଶ୍ୱରୀ ସାହୁ ଆଉ ଯୋଗିତା ନାୟକ। ଆଜ୍ଞା, ଗୋଟେ ରିକ୍ୱେଷ୍ଟ ଅଛି, ଆପଣ ଟିକେ ସମ୍ବଲପୁରୀ ଟିକେ କହିବେ। ମୋ ନାଁ ସମ୍ବଲପୁରୀ ଆଉ ଚେଷ୍ଟା କରିବି ଭଲ କରି। ସମ୍ବଲପୁରୀ ଟିକେ କହିବେ ଟିକେ। ଆକ୍ଚୁଆଲି ମୁଁ ରିଲ୍ସରୁ ଷ୍ଟାର୍ଟ କରିଥିଲି ମୋ ଭିଡ଼ିଓ ଛୋଟବେଳୁ। ତ ଫାଇନାଲି ଫ୍ରେଣ୍ଡସ୍, ମୋ ଡ୍ୟାନ୍ସଟା ଏବେ ସରିଲା। ଆଉ ପୁରା ମତେ ଅଠା ଲାଗଲା। ତ ମୋର୍ ଡ୍ୟାନ୍ସଟା ଯେନ୍ତା ସରିଲା କି ମୁଇଁ ସାଙ୍ଗେ ସାଙ୍ଗେ ଚେଞ୍ଜ କରିକରି ରେଡ଼ି ହେଇକରି ପଲେଇ ଆସ୍ଲି। ଆଉ ଏନୁ ସବୁ ଦିଦିମାନେ ଅଛନ୍, ତ ଆମର୍ ବ୍ଲଗ୍ ଚ୍ୟାନେଲ୍ ଅଛେ, ଟିକେ ହାଇ କହିଦିଅ କହିଲେ ବେଲେ ସମସ୍ତେ ପୁରା ହାଇ କହିଦେଲେ। ଆଉ ସମସ୍ତେ ବହୁତ ବଢ଼ିଆ, ସମସ୍ତଙ୍କର୍ ସାଙ୍ଗେ ନା ମିଶିକରି ବହୁତ ହିଁ ଖୁସ୍ ଲାଗଲା, ଏତେ ଖୁସ୍ ଲାଗଲା ଯେ ନାଇଁ କହୁନ, ବହୁତ ବଢ଼ିଆ ଲାଗଲା। ତ ଏଇଟା ସମସ୍ତେ ରେଡ଼ି, ଗ୍ରାଣ୍ଡ ମମି ରେଡ଼ି। ତ ଇହାଛିନି ମୁଇଁ ପ୍ରାଇଜ୍ ଆନାଉନ୍ସ କରମି। ଓକେ, ପ୍ରାଇଜ୍ ଆନାଉନ୍ସ କରବାର ପୂର୍ବରୁ ଆମର ଯେନ୍ ବିଚାରକ ଭାବରେ ଆମର ମିସେସ୍ ଚକ୍ରବର୍ତ୍ତୀ ମ୍ୟାମ୍। ମତେ ସାର୍ ଫୋନ୍ କଲେ ଯେ ଜଜମେଣ୍ଟ କରବାର ଅଛେ, ମୁଇଁ ଫାର୍ଷ୍ଟ କରି ମନା କରିଦେଲି। I don't think so that I can. କାରଣ ଗୁଟେ ମାକେ ଜଜ୍ କରବାରଟା ଉପର ବାଲା। ଇନେ ମୋର୍ ପୁଅ ବି ଅଛେ, ମୋର୍ ପୁଅ ସବୁବେଳେ, "ମାମା, you are super." କାରଣ ସବୁ ଛୁଆର୍ ଲାଗି ତାଙ୍କର ମା ଗୁଟେ ଯାଦୁଗର। ତାହାକୁ ଲାଗ୍ସି ଦୁନିଆର କେନ୍ସି ବି କାମ ନା, ଯେନ୍ଟା ନିଜର ଦ୍ୱାରା ନାଇଁ ହୁଏ, ବାପ୍ ଦ୍ୱାରା ବି ନାଇଁ ହୁଏ, ସେଟା ମା ଦ୍ୱାରା ହେଇଯାଏସି ବୋଲିକରି। ମା କିଛି ବି କରିପାରସି। ତ ବହୁତ ଆମେ ଦୁହେଁ ଜଣ ମାନେ ଖାଲି ଦେଖା ଦେଖି କରୁଥିଲୁ ଯେ କାହାକେ କାଣା ମାର୍କ ଦମୁ, କାହାକେ କେନ୍ଥିରେ କାଟମୁ, ମାନେ କାହାର ଏକ୍ସପ୍ରେସନ ଭଲ୍, କାହାର ଗେଟଅପ୍ ଭଲ୍, କାହାର ଡ୍ୟାନ୍ସ ଭଲ୍, କିଏ ମେଡିକାଲରୁ ଆସିକରି ତାଙ୍କର ଏନର୍ଜି ଦେଇଛନ୍, କିଏ ସାଉଥ ଇଣ୍ଡିଆନ ହେଇକରି ସମ୍ବଲପୁରୀ, ପୁରା ସମ୍ବଲପୁରୀ ଫୋକ୍ ନାଚୁଛନ୍, ମାନେ ମୋର୍ ଏକ୍ସପେକ୍ଟେସନର ବାହାରେ। ହେଥିର୍ ଲାଗି ମୁଇଁ ଖାଲି ଜଜ୍‌ର ସିଟ୍‌ରେ ବସିଥିଲି, ମୁଇଁ କେନ୍ତା କରି ଜଜମେଣ୍ଟ କରିଛେ ମୁଇଁ ନାଇଁ ଜାନି। ଯଦି କିଛି ଭୁଲ ହେଇଥିବା ମା ମାନଙ୍କୁ ମୁଇଁ କ୍ଷମା ମାଗୁଛେ, କିନ୍ତୁ ମୋର୍ ଲାଗି ଗୁଟେ ଗୁଟେ ସମସ୍ତେ ଗୁଟେ ଗୁଟେ ୱିନର। ମ୍ୟାମ୍, ମୁଇଁ କହି ଦଉଛେ ଆଜି, ଇଟା ମୋର୍ ସେକେଣ୍ଡ ସିଜନ ହେ। ଯେତ୍କି ଲୋକ୍ ବି ଆମର ଏଣ୍ଟ୍ରି ପ୍ରାଉଡ ଅଫ୍ you Babli sir. ଆପଣ ଏତ୍କି ବଡ଼, ମାନେ ଏତ୍କି ବଢ଼ିଆ ଷ୍ଟେଜ୍ ଦେଇଛେ, ମା ମାନେ ତ କହିଛନ୍, କିନ୍ତୁ ମୁଇଁ କହୁଛେ, ମତେ ଏତ୍କି ବଡ଼ ଅପରଚ୍ୟୁନିଟି ଦେବାରେ, ହେ ସିଟ୍‌ରେ ବସବାରେ ମତେ ଲାୟକ ଭାବବାର୍ ଲାଗି। Thank you ma'am, thank you. ମୁଇଁ ଆକ୍ଚୁଆଲି କାଣା କହବାର୍ ଯାଉଥିଲି, ମତଲବ, ଇ ମାନେ ପ୍ରାଇଜ୍ ଲାଗି ମଞ୍ଚକେ ନାଇଁ ଆସେ। ମତଲବ, ମୁଇଁ ସମସ୍ତେ ମତେ କହିଥିଲେ, ନର୍ଭସନେସ୍ ଏନ୍ତା ଥିଲେ କି ନାଇଁ ସାର୍, ଆମେ କରିପାରମୁ କି ନାଇଁ, ଯୋଉ ତ ଡେଗମା ସାର୍। ପ୍ରାଇଜ୍ ସାର୍, ସେ ଜ୍ୟୋତି, ରୋଜି ରାନୀ, ଆଉ ଆମର ସେବାଲିନୀ, ସାର୍, ଆମର ଘରକେ ଟିକେ ଆସୁନ୍ ସାର୍, ଜଲଦି ଆସୁନ୍, ଆମେ ନାଚୁଛୁ, ଦେଖବେ ଟିକେ। ମୁଇଁ କେନ୍ତା ଦେଖବି? ସାର୍, ଆସୁନ୍ ତ ସାର୍। ଇ ଗୋଟେ ଭଲ୍ କଲେ, ସେ ଭଲ୍ କଲେ, ସେ ଖରାପ କଲେ, ସେ ଖରାପ କଲେ, କେନ୍ତା କରମୁ? ହଁ, ଚଉବ ଦେଖାଯିବା, ଯାହା ନାଚମୁ, ନାଚି ଦେଇକରି ତ ଆମୁ କହିଲେ। ମତଲବ, ମ୍ୟାମ୍, ବିଶ୍ୱାସ କରବେ, କେହି ବି ଇନୁ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ପ୍ରାଇଜ୍ ଲାଗି କେହି ନାଇଁ ଆସେ। ନିଜର ବେଷ୍ଟ, ମ୍ୟାମ୍, ନିଜର ବେଷ୍ଟ ଦେଖାବାର ଲାଗି ଇନକେ ଆଇଛନ୍, ଇ Rock and Roll Cultural Academy. ମୁଇଁ ଯେନ୍ତା କହିଲେ ବବଲି ସାର୍ ଯେ 2 ମିନିଟ୍‌ରେ ହିଁ ଆମେ ଜଜ୍ କରିଦେମା, ଜଜ୍ କରିଦେଇଥିଲୁ ଆମେ 2 ମିନିଟ୍‌ରେ ହିଁ, କିନ୍ତୁ ମାନବାକେ ପଡ଼ବା 7-7 minute, how could it possible? ମାନେ ମତେ ଆଶ୍ଚର୍ଯ୍ୟ ଲାଗୁଥାଏ ଯେ 7-7 ମିନିଟ୍ ମା ମାନେ ଫୁଲ୍ ଅଫ୍ ଏନର୍ଜି, ସେଇ ସେମ୍ ଏନର୍ଜିରେ ନାଚୁଥିଲେ। କହିଲି ପରା ଏତ୍କି ଟେନସନ୍ ଥାଇକି ଏକ୍ଜାମ ଟାଇମ୍ ଚାଲିଛି ଛୁଆମାନଙ୍କର, ଛୋଟ ଛୁଆ, ଶାଶୁ ଶ୍ୱଶୁର। ଏଥିର୍ ଲାଗି ମ୍ୟାମ୍, ମୁଇଁ ସମସ୍ତଙ୍କୁ କହି ଦଉଛେଁ, ଆମର ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ନାଇଁ, ଆମର ବେଷ୍ଟ। ଆମର ଇନୁ ଚାରଟା ଆୱାର୍ଡ ଅଛେ, ଯେ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ନୁ ବି ହାଇ ଲେଭେଲର ଅଛେ। ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ତ winner, runner, second runner, okay. ଆମର ବେଷ୍ଟ ଏକ୍ସପ୍ରେସନ ଆୱାର୍ଡ ଅଛେ ଇନୁ ସାର୍, ବେଷ୍ଟ ଡାନ୍ସ ଆୱାର୍ଡ ଅଛେ और best award of the day, मतलब हम सब की नजर में जो सब टॉपर है, जो हम सब की नजर में, जजेस तो अलग होता है, उनका मार्क अलग होता है, जो हम सब की नजर में जो टॉपर है, उसका भी अवार्ड है सर यहाँ पे। और उसके बाद हमारे Rock and Roll Cultural Academy की तरफ से, यानी मेरे तरफ से, उनको भी अवार्ड है सर। तो फर्स्ट, सेकंड, थर्ड, उसके बाद चार अवार्ड और भी है। और उसके बाद सात अवार्ड देने के बाद जितने मॉम्स बचेंगे, सबके लिए मेरे स्कूल की तरफ से अवार्ड है और सर्टिफिकेट है। मैं अनाउंस करूँ, हमारे अशोक सर से, वो भी मंच में हैं, उनके लिए भी थोड़ा सा हमारे अनुष्ठान की तरफ से। ମୁଇଁ ଆମର ମ୍ୟାଡମ୍ ଚକ୍ରବର୍ତ୍ତୀ ମ୍ୟାମ୍‌କେ, ହଁ, ମୁଇଁ ଟିକେ ସମ୍ମାନ କରିବି। ସୁପର ମମ୍‌କେ ଆସିକରି ନା ଏତେ ବଢ଼ିଆ ଲାଗଲା ଯେ ନାଇଁ କହୁନ, ସମସ୍ତେ ପୁରା ମଜା ମସ୍ତି ଧମାଲ ମଚେଇଛୁଁ। ଆଉ ଧନଶ୍ରୀକେ ଧରିକରି ବି ମୁଇଁ ଡ୍ୟାନ୍ସ କରିଛେଁ। ତ ବହୁତ ବଢ଼ିଆ ଲାଗଲା। ଆଉ ଧନଶ୍ରୀକେ ସବୁ ଦିଦିମାନେ ସମସ୍ତେ ଟିକେ ଟିକେ ଧରିକରି କେତେବେଲା ଟାଇମ୍ ପଲେଇଗଲା ଆଉ 10 ବାଜିଗଲା, ଜନା ହିଁ ନାଇଁ ପଡ଼ଲା। ତ ଚାଲୁନ୍, ଆମେ ଫିର୍ ଏଇଟା ଘର ବାହାରି ଗଲୁ ଯିବାର୍ ଲାଗି। ତ ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଦେଖା ହମା ନ୍ୟୁ ଅର୍ ଫ୍ରେଶ୍ ଭ୍ଲଗ୍‌ରେ। ଜୁହାର, ଜୟ ମା ସମଲେଇ।